ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନଙ୍କୁ ସବକେ ମୋର୍ ଜୁହାର। ଆପଣମାନେ କେନ୍ତା କେନ୍ତା ଅଛନ୍? ଆଶା ଭଲ୍ ଥିବେ। ଆମେମାନେ ବି ବହୁତ ଭଲ୍ ଅଛୁଁ। ଆଉ କିନି ଆଜି ସକାଳୁ ମୁଇଁ କିଛି କିଛି ଭିଡ଼ିଓ ବନେଇ ନାଇଁ ପାରି, ତ ଇହାଦେ ନିକେ ଷ୍ଟାର୍ଟ କରୁଛେଁ। ଆଉ ଇହାଦେ ହେଇଗଲାନ ସନ୍ଧ୍ୟା ଟାଇମ୍। ଆଉ ଇହାଦେ କିନି ମୁଇଁ ଇଟା ବସେଇଛେଁ, ତରକାରୀ ବସେଇଛେଁ ଆଉ ରୁଟି କର୍ମି ଇହାଦେ। ଆଉ କିନି ସକାଳେ ବହୁତ କପଡ଼ା ଲତା କଚା ପଡ଼ଲା, ତ 3-4 ଦିନର, 2-3 ଦିନର କପଡ଼ା ଲତା ପୁରା ପଡ଼ିଥିଲା। ତ ସେଥିର୍ ଲାଗି ସବକିରିଟା ବେଲେ ଚାରି ଜଣଙ୍କର କପଡ଼ା ଲତା ବେଲେ ବେଶୀ ନି ହେବା କେଁ। ତାପରେ ସେଥି ଫେର୍ ବେଡ଼ସିଟ୍ ଫେଡ଼ସିଟ୍ ମାନେ, ତ ସେଥିର୍ ଲାଗି ଉଲି କରି ଆନିଛେଁ। ଆର୍ ତଥାପି କିନି ନି, ମାନେ ଚଉତିବାର୍ ନି ତାଲି। ତ ରନ୍ଧା ବଢ଼ା ସାରି ଦେସି ଆଉ ଚଉତିମି। ଆଉ ମତେ ଆଜି ଟିକେ ଭଲ୍ ନାଇଁ ଲାଗବାର୍, ମୁଡ୍ ଟିକେ ଦୁଖାଲା ବେଲେ ଲାଗୁଛେ। ତ ସେଥିର୍ ଲାଗି ବୋଲିକରି ବି ମୁଇଁ ଭିଡ଼ିଓ ଆଜି କିଛି ନି ବନେଇ ପାରୁଥି। ତ ଟିକେ ଏସିଡ୍ ହେଇଯାଇଛେ, ଏସିଡ୍ ଏସିଡ୍ ବାଗି ଲାଗୁଛେ। ଆଉ ମେଡ଼ିସିନ୍ଟେ ତ ଖାଇଛେଁ, ଦେଖୁଁ। ଆଉ ତାପରେ ଚାଲୁନ୍, ମୁଇଁ କେନ୍ଟା କାଣା କରୁଛେଁ ଆପଣମାନଙ୍କୁ ଦେଖାମି। ଏଟା ଦେଖୁନ୍, ସବୁ କପଡ଼ା ଲତା ମାନେ କିନି ପକେଇ ଦେଇଛେଁ। ଏଟା ଏତ୍କିଟେ କପଡ଼ା ଲତା ସବୁ କଚା ହେଇଥିଲା, ତ ଏଟା ନାଇଁ ରଖବାର୍ ତାଲି, ତ ରଖିଦେମି, ଚଉତି ଦେମି ଭାବୁଛେଁ, ରାନ୍ଧି ବାଢ଼ି ସାରସି ଆରୁ। ତ ମୁଇଁ ଇଟା ତରକାରୀ ବସେଇ ସାରଲା ପରେ କିନି ଭାବଲି ଚଉତି ଚୁତା ଦେସି ନ ବୋଲିକିରି, ତ ଇଟା ମୁଇଁ କପଡ଼ା ଲତା ସବୁ ଚଉତା ଚଉତି କରିଦଉଛେଁ। ଆଉ ସବୁ ଇଟା କାଚଲା କପଡ଼ା ଲତା ଯେନ୍ଟା ମୁଇଁ କହିଥିନି କି ଆଜି ଦୁଇ ଥରିଆ କରି କାଚବାକେ ପଡ଼ିଥିଲା, ତ ସେଟା କାଚି କରି, ଉଲି କରି ଆନିଥିଲି ଆର୍ ଥୁଇଥିଲି। ତ ଇଟା କିନି ଚଉତି ଚୁତା ଶାଢ଼ୀ ମାନେ, ମୋର୍ ଶାଢ଼ୀ ମାନେ ତିନିଟା ଖଣ୍ଡେ ଶାଢ଼ୀ ପଡ଼ିଥିଲା, ଆଉ ତାଙ୍କର୍ ନିକର୍, ବେନିୟନ୍, ତାପରେ ହେନ୍ତା କରି ଛୁଆମାନଙ୍କର୍ ପେଣ୍ଟ ସାର୍ଟ କରି ଏନ୍ତା କରି ପୁରା ବୁଝେଇ ହେଇଥିଲା ନ। ତ ଇଟା ଚଉତି ଚୁତା କରି ଥୁଇ ଥୁଇ ଦଉଛେଁ, ଦେଖୁନ୍। ଆଉ କିନି ତାର୍ ପରେ କିନି ମୁଇଁ ଇଟା ଘର୍ ଦୁଆର୍ ବି ଟିକେ ଝାଡ଼ବାର୍ ଥିଲା କିନି, ବେଲେ କିନି ଘର୍ ଦୁଆର୍ ଝାଡ଼ବାର୍ ଥିଲା, ମଇଲା ବହୁତ ହେଇଯାଇଥିଲା ନ, ଜାଲି ମାନେ ବାନ୍ଧି ଯାଇଥିଲା ନ। ବେଲେ ହେଥିର୍ ଲାଗି କାଣା ଭାବନି କି ପହେଲା କପଡ଼ା ଲତା ଚଉତି ଚୁତା ଦେସି ଆଉ ତାପରେ ଘର୍ ଦୁଆର୍ ଟିକେ ଝାଡ଼ି ଝୁଡ଼ା ଦେମି ବୋଇଲି। ଆର୍ କିନି ଇଟା ସବୁ ଦେଖୁନ୍, କପଡ଼ା ଲତା ଚଉତି ଦଉଛେଁ। ଆଉ ହେନ୍ତେ ବି ବେଶୀ ସନ୍ଧ୍ୟା ନି ହେଇଥି ତାଲି, ମୁଇଁ ତରକାରୀ ବସେଇଥିଲି, ହେଟା ଜଲ୍ଦି କରି ରାନ୍ଧିଦେମି ନ ବୋଲୁଥିନି, ଭଲ୍ ନାଇଁ ଲାଗୁଥାଇ, ବେଲେ ରେଷ୍ଟ ନେମି ଟିକେ, ଜଲ୍ଦି ସାରିଦେଲେ ବୋଲିକିରି ଇଟା ତରକାରୀ ବସେଇ ଦେଇଥିଲି। ଆଉ ଆପଣମାନଙ୍କୁ ଆଜି ମୁଇଁ ଗୁଟେ କଥାଟେ କହେମି, ତ ଆପଣମାନଙ୍କର୍ ସାଙ୍ଗେ ସେଟା ଘଟିଛେ କି ନି ମୁଇଁ ତ କହି ନାଇଁ ପାରେ, କିନ୍ତୁ କିନି, ମାନେ ଗୁଟେ କଥାନି ଟାଇପ୍ର କଥାଟେ କହୁଛେଁ। ଏନ୍ତାଟା ପ୍ରାୟ ସମସ୍ତଙ୍କର୍ ସାଙ୍ଗେ ଘଟିଥିସି। ଆଉ ସେ କଥାଟା କହୁଛେଁ ଯେ, ନର୍ମାଲି ଲୋକମାନେ କାଣା କରସନ୍ କି ପଶୁ ପକ୍ଷୀ, ଏନ୍ତା କି କୁକୁର୍, ବିଲେଇ, ଗାଈ, ଏନ୍ତା ଜିନିଷ୍ ମାନଙ୍କୁ, ଠେକୁଆ, ମିଟୁ, ଏନ୍ତା ଜିନିଷ୍ ମାନଙ୍କୁ ପୁଷିଥିସନ୍। କିନ୍ତୁ ଗୁଟେ ଟୁକେଲ୍ଟେ ଥିଲା ଯେ କିନି ସେ ସାପ ପୁଷିଥିଲା। ଆଉ ସେ ସାପ ବି ତାହାକେ ନି ଦେଖଲେ ନି ଚଲୁଥେ କି ସେ ସାପକେ ସେ ନି ଦେଖଲେ ନି ଚଲୁଥେ। ଏନ୍ତା ଦୁଇ ଜଣ ଦୁଇ ଜଣକୁ ନି ଦେଖଲେ ରହି ନି ପାରୁଥେ। ତ ଏକା ସାଙ୍ଗେ ଖାଉଥିଲେ, ଏକା ସାଙ୍ଗେ ରହୁଥିଲେ, ଏକା ସାଙ୍ଗେ ଶୁଉଥିଲେ, ଏକା ସାଙ୍ଗେ ଗାଧୁଥିଲେ, ସେ ସାପ ସାଙ୍ଗେ ସବୁ କରୁଥିଲା ସେ ଝିଅଟା। ବେଲେ କିନି ସେ ତାକେ ପୁରା ଛୋଟ୍ ଦିନୁ ରଖିଥିଲା ସେ ସାପକେ। ସେ ବି ଯେନ୍ତା ଛୋଟ୍ ଥିଲା କିନି, ସେ ସାପ୍ ବି ସେନ୍ତା ଛୋଟ୍ ଥିଲା। ତ ଦୁହି ଜଣ ପୁରା ଛୁଆ ବେଲୁ ସେ ସାଙ୍ଗ୍ ସାଙ୍ଗ୍ ବାଗି ରହି ଆସିଥିଲେ। ତ କାଁ ହେଲା ଜାନିଛନ୍ କେଁ? ବେଲେ କିନି ଏକା ସାଙ୍ଗେ ବି ଖାଉଥିଲେ। ତ ଦିନେ କାଁ ହେଲା କି ସେ ସାପ୍ ଯାହା ଦେଲେ ବି ନି ଖାଏଲା। ତ କାଣା ହେଲା ଯେ ନି ଖାଏଲା ଗା ବୋଲିକିରି ସେ ଟୁକେଲ୍ଟା ଚିନ୍ତା କଲା। ତ ଦିନେ ଗଲା, 2 ଦିନ ଗଲା, ନି ଖାଏଲା। ତ ନା ତାର୍ ସାଙ୍ଗେ କିଛି ଖାଉଥିଲା, ନା କାଣା ଖାଉଥିଲା। ତ କିଛି କିଛି ନି ଖାଉତେ, ଏନ୍ତା କରି କରି କାଁ ହେଲା ଯେ ନି ଖାଏବାର୍ କାଣା ବୋଲିକରି କିନି ସେ ବହୁତ ଚିନ୍ତା କରି ବସ୍ଲା ତାର୍ ପ୍ରତି। ଆମେ ଯେନ୍ତା ନର୍ମାଲି ଯାହାକେ ନିଜର୍ ଭାବୁଥିମା, ସେ ଯଦି ନି ଖାଏବା ବେଲେ କିନି କି ତାର୍ ଆକ୍ଟିଭିଟି ଗୁଟେ ଚେଞ୍ଜ ହେଇଯିବା ବେଲେ ଆମକୁ କେନ୍ତା ଲାଗ୍ସି? କାଣା ଗୁଟେ ହେଇଛେ କେଁ ତାକେ ଯେ ଇ ଏନ୍ତା ହଉଛେ ବୋଲିକି ଲାଗ୍ସି କିନି? ବେଲେ ହେନ୍ତା ସେ ସାପ୍ ବି ହେନ୍ତା କିନି ହେନ୍ତା ବିଲକୁଲ୍ ନାଇଁ ଖାଏ ଲାଗେ। ସେ ଟୁକେଲ୍‌କେ ହେନ୍ତା ଲାଗୁଥିଲା, କିଛି ତ ଗୁଟେ ହେଇଛେ, ଯେନ୍ ପ୍ରୋବ୍ଲେମ୍ ଦ୍ୱାରା କି ଖାନା ପିନା ବି ନି କରବାର୍, ମୋର୍ ସାଙ୍ଗେ ଖାଏବାର୍ ନି, କିଛି ନି, ଖାଲି ମନ୍ ମାରିକରି ଶୁଇଲା ବାଗିର୍ ହେଇଛେ। କାଣା ହେଇଛେ, କିଏ ପିଟିଛେ କି, କିଏ କାଣା କରିଛେ କି, କାଣା କରିଛେ ବୋଲିକିରି ସେ ବହୁତ ଚିନ୍ତା କଲା। ତାପରେ କାଣା କଲା ନା, ଗଲା ଇନକେ, କେନକେ କହୁନ୍ ତ, ଡକ୍ଟର ନିକେ ଗଲା, ପଶୁ ଡକ୍ଟର ନିକେ। ତ ସେ ସାପକେ ନେଇକରି ଗଲା। ତ ସେ ଡକ୍ଟର ତାକେ ଦେଖଲା, ଆଉ ତାପରେ କିନି ସବୁ ଟେଷ୍ଟ ଫେଷ୍ଟ ଯାହା ଯାହା କରବାର୍ କଥା କଲା। ମାନେ ଆମେ ତ ଜାଣିଛୁ, ମଣିଷମାନଙ୍କରଟା ଯେନ୍ ଯେନ୍ ଟେଷ୍ଟ ହେସି ଆମେ ଜାଣିଛୁ, କିନ୍ତୁ ପଶୁମାନଙ୍କରଟା କାଣା କାଣା ଟେଷ୍ଟ ହେସି ତ ଆମେ ନାଇଁ ଜାନି ନା। ତ ସେଟା ମାନେ ଟେଷ୍ଟ ମାନେ କାଣା କାଣା ଟେଷ୍ଟ ମାନେ ବହୁତଟେ ଜିନିଷ୍ କଲା। ତ ସେନୁ ଡକ୍ଟର କିଛି ନି ହେଇ ବୋଲିକରି ଦେଲା, ମାନେ ରିପୋର୍ଟ ଦେଲା ଯେ କିଛି ନି ହେଇ, ଆଉ କିନି ଇଟାକେ ତ କିଛି ନି ହେଇ, ତ ଠିକ୍ ଅଛେ ବୋଲିକରି ସେ ଟୁକେଲ୍‌କେ କହେଲା। ତ ସେ ଟୁକେଲ୍ ଯେତେବେଲେ ହେନ୍ତା ବୋଲିକରି ଶୁନଲା, ତ ତାପରେ ତାର୍ ମନେ ଭାବଲା, ଇ ଯଦି କିଛି ନି ହେଇ ବେଲେ କାଁ ହେଲା ଯେ ଏନ୍ତା ହଉଛେ, କିଛି ଖାଇବାର୍ ନି ପିଇବାର୍ ନି ବୋଇଲା। ତାପରେ ଡକ୍ଟର ବୋଇଲା କି ଇଟା ଯଅ ତୁମେ, ଆଉ ଯଦି ଫେର୍ ଯଦି ଖାନା ପିନା ନି କଲେ ଫେର୍ ଧରିକରି ଆସ୍ବ ବୋଲିକରି କହେଲା। ତ ସେ ଟୁକେଲ୍ ନା ନେଇକରି ଫେର୍ ଗଲା। ତାପରେ ଫେର୍ ହେନ୍ତା ବିଲକୁଲ୍ ଖାନା ପିନା ନି କଲା। ତ ଏନ୍ତା କରି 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 ମାସେ 2 ମାସ୍ ଏନ୍ତା ପୁରା ପଳାଲା। ଆଉ ସାପମାନେ ତ ନି ଖାଇଲେ ବି ସେମାନେ ଚଳି ପାରସନ୍। ତ ହେନ୍ତା ମାସେ 2 ମାସ୍ ପୁରା ପଲାଲା। ତାପରେ କିନି ତାହାକେ ବହୁତ ଚିନ୍ତା ହେଇ ବସ୍ଲା, କିଛି ରୋଗ୍ ବେମାର୍ ନେଇନ, କିଛି ନେଇନ, ଆଉ କି କାଁ ହେଲା ଯେ ଇଟା ଏନ୍ତା ନି ଖାଏବାର୍ ବୋଲିକିରି। କାରଣ ସେ ଯେତେ ଯାହା ହେଲେ ମଣିଷ ଆଉ ସେ ଯେତେ ଯାହା ହେଲେ ପଶୁ କିନି, ତାର୍ ମନର୍ କଥା ବି ସେ ଭାବି ନି ପାରୁଥାଇ, କାଁ ହେଲା ଯେ ନି ଖାଏବାର୍ ବୋଲିକିରି। ଆମେ ମଣିଷମାନଙ୍କୁ ଦୁଃଖ୍ ଲାଗଲେ ଆମେ ଟିକେ ଅଭିମାନ କରି କରି ଖାନା ପିନା ନି କରୁଁ, କିନ୍ତୁ ସେ ତ ପଶୁ ନା, ସେ କିଛି ନି ଜାନେ, ସେ ଅଭିମାନ କାଣା, କାଣା କାଣା ସେ କିଛି ନି ଜାନିପାରେ। ତ ଫେର୍ ସେ ଡକ୍ଟର ନିକେ ଗଲା। ତ ଡକ୍ଟର ନିକେ ନେଲା ଯେ, ଯେନ୍ ଡକ୍ଟର ଦେଖୁଥିଲା କିନି ସେ ଡକ୍ଟର ନେଇ ଥାଇ, ଅଲଗା ଡକ୍ଟର ଥିଲା। ତ ସେ ଡକ୍ଟରକେ ଦେଖାଲା ଆର୍ ବେଲା ସେ ଯେନ୍ ଟେଷ୍ଟ ମାନେ କାଣା କାଣା କରିଥିଲା, ସେ ତାର୍ ସବୁ ଦେଖାଲା କାଗଜ ପତ୍ର ମାନେ, ଇଟା ଏନ୍ତା ଏନ୍ତା ଟେଷ୍ଟ ମାନେ କରାହେଇଥିଲା, ଇ ଖାନା ପିନା ନି କରବାର୍ ଦେଲି, ଇଟା 2 ମାସ୍ 2.5 ମାସ୍ ହେଇଗଲାନ, ଖାନା ପିନା ବିଲକୁଲ୍ ନାଇଁ କରବାର୍, ଆଉ କେନ୍ତା କାଣା ଇଟା, ଇତାର୍ ପ୍ରୋବ୍ଲେମ୍ କାଣା ହେଇଛେ କେଁ ବୋଲିକିରି। ତ ଡକ୍ଟର ଫେର୍ ଚେକଅପ୍ କଲା, ଯେନ୍ ଅଲଗା ଡକ୍ଟର, ସେ ପୁରା ଫେର୍ ଚେକଅପ୍ କଲା। ଚେକଅପ୍ କଲା ପରେ କିନି ସେ ଜାନି ପାରଲା ଯେ ନିକେ ଆକ୍ଚୁଆଲି ପ୍ରୋବ୍ଲେମଟା କାଣା ହେଇଛେ। ତ ମୁଇଁ ଆପଣମାନଙ୍କୁ କହୁଛେଁ, ସେ ତାର୍ ପ୍ରୋବ୍ଲେମଟା ହେଲା ଯେ ସେ ତାର୍ ବଡ଼୍ ଖାଦ୍ୟ ଖୁଜୁଥିଲା, ଯେନ୍ତା କି ତାକେ ଧୀରେ ଧୀରେ ବଡ଼୍ ହେଇ ବସୁଥିଲା ନା, ସେ ଧୀରେ ଧୀରେ ବଡ଼୍ ହଉଥିଲା, ମାନେ ତାକେ ସେ କମ୍ ଖାଦ୍ୟ, ତାକେ ଛୋଟ୍ ଛୋଟ୍ ଖାଦ୍ୟ ପସନ୍ଦ ନି ଲାଗୁଥିନ ତାକେ। ତ ସେ ବଡ଼୍ ଖାଦ୍ୟ ଖାଇବାର୍ ନୁରଲା, ତ ତାକେ ଭୋକ୍ ବି ଅଧିକା ଲାଗଲା। ଯେତେ ଦିନ୍ ନି ଖାଏଲେ ଅଧିକା ତାକେ ଭୋକ୍ ଲାଗିଛେ। ବେଲେ କିନି ସେ ବଏଲା କି ଇ ଜାନି ଜାନି କରି ନାଇଁ ଖାଏବାର୍, ଆଉ ଇ ବଡ଼୍ ଆହାର୍ ଖୁଜୁଛେ, ଆଉ ଇତାକେ ଛୋଟ୍ ଆହାର୍ ଆଉ ପସନ୍ଦ ନାଇଁ ବିଲକୁଲ୍, ତ ଇ ବଡ଼୍ ଆହାର୍ ଖୁଜୁଛେ ବୋଲିକରି କହେଲା। ତ ତାର୍ ଆଗରୁ ଡକ୍ଟର ପଚରେଇଥିଲାନ ଯେ ଇ କାଁ କରସି, କେନ ରହେସି, କେନ ଶୁଇସି, କେନ ବସସି, କେନ କାଣା କରସି, ତୁମେ ଡିଟେଲ୍ସ ମତେ କହ ବୋଲିକରି କହେଲା। ତ ସେ ଝିଅଟା ବଏଲା କି ଇଟାକେ ମୁଇଁ ଛୋଟ୍‌ଦିନୁ ଜଙ୍ଗଲ ମାନେ ଯାଉଥିଲୁ ବାଟରେ ଆରୁ ଜଙ୍ଗଲର ମୁହେଁ ମୁହେଁ କିନି ବେଲେ ରାସ୍ତା ଥି ଏକା ପଡ଼ିଥିଲା ଇ। ତ ଇତାକେ କିନି ଗାଡ଼ି ଗୁଟେ ଚେପି ଦେଇଥିଲା, ତାର୍ ଲେନ୍ ଛିଡ଼ି ଯାଇଥିଲା। ତ ସେଥିର୍ ଲାଗି ନିକେ ମତେ ବହୁତ ଗୁଲଗୁଲା ଲାଗଲା ଯେ ମୁଇଁ ତାକେ ଧରିକରି ପଲେଇ ଆଇଲି। ତ ସେତ୍କି ଦିନୁ ମୋର୍ ସାଙ୍ଗେ ସେ ରହେସି। ଆମେ ଗୁଟେ ସାଙ୍ଗେ ମାନେ ବଡ଼୍ ହେଇଛୁଁ, ଛୋଟ୍ ଦିନୁ ଆମେ ଏକା ସାଙ୍ଗେ ଅଛୁଁ। ଆଉ କିନି ସେ ଟୁକେଲ୍‌କେ 15 ବରସ୍ ଖଣେ ହଉଥିଲା। ତ ଛୋଟ୍ ଦିନୁ ବଏଲେ କିଛି ନାଇଁ ହେଲେ ବି ସେ ଧରଲା ବେଲୁ ତାକେ 8 ବରସ୍ ଖଣେ ହେଇଥିବ। ତ ସେ ଡକ୍ଟରକେ କହେଲା କି ଆମେ ତ ଏକା ସାଙ୍ଗେ ଖାଏସୁଁ, ରହେସୁଁ, ମୋର୍ ପାଖେ ବି ଶୁଇସି ସେ, ତାପରେ ଏକା ସାଙ୍ଗେ ଆମେ ଗାଧସୁଁ, ଆମେ ସବୁ ଏକା ସାଙ୍ଗେ କରସୁଁ, ମାନେ ବୁଲି ଗଲେ ବି ଏକା ସାଙ୍ଗେ ଯାଏସୁଁ, ଯେଭେ ଗଲେ ବି ନିଏ ମୋର୍ ବେକ ଆଡ଼େ ମୁଇଁ ବେକରେ ଉଲେଇ ହେସି ଆର୍ ମୁଇଁ ଯାଏସି ତାକେ। ଆଉ ମୁଇଁ ଗୁଟେ ଥର ତାକେ ପଶୁ ବୋଲି ନାଇଁ ଭାବେ, ମୋର୍ ନିଜର୍ ମାନେ ସାଙ୍ଗ ବୋଲି, ମୋର୍ ଭାଇ କି ମୋର୍ ଭଉଣୀ ହେନ୍ତା ମୁଇଁ ହିସାବେ ତାକେ ଦେଖ୍ସି। ଆଉ ଏକା ସାଙ୍ଗେ ସବୁ କରସୁଁ ବେଲାକେ ଡକ୍ଟର ତାପରେ କହେଲା କି, ମୁଇଁ ତ ଆଶ୍ଚର୍ଯ୍ୟ ହେଇଯାଉଛେଁ, ତୁମେ କେନ୍ତା କରି ପଶୁ ଗୁଟେକେ ଏତ୍କି ମାନେ ନିଜର୍ କରି ନେଇଛ ଯେ ତାହାକେ ତାର୍ ସାଙ୍ଗେ ସବୁ କରୁଛ। ମତେ ସେଟା ଫେର୍ ଯଦି କୁକୁର୍ କି ବିଲେଇ କି ଠେକୁଆ କି ଅଲଗା କାଏଁ ଜିନିଷ୍ ହେଇଥିଲେ ଗୁଟେ ଅଲଗା କଥା, ସାପ୍‌କେ ତୁମେ ଏକା ସାଙ୍ଗେ ରଖିକରି ଚାଲୁଛ ବଲସି। ତ କିନି ସେ ବଲସି କି ଫେର୍ ତ କାଁ ହେଇଗଲା, ସାପ୍ ଯେ କାଁ ହେଇଗଲା, ସେ କାଁ ପଶୁ ନି ସେ କାଁ, ସେ ତାର୍ କିଛି ଭାବନା ନି ନ କାଁ ବଏଲା। ସେ ଡକ୍ଟର ବଏଲା, ହେଟା ତୁମର୍ ଭୁଲ୍, ମାନେ ତୁମର୍ ଭାବବାର୍ ଭୁଲ୍ ଏ, କାରଣ କିନି ଗୁଟେ ଯେତେ ଯାହା ହେଲେ ସେ ଗୁଟେ ସାପ୍ ଏ, ତ ଯେ କେତେବେଳେ ବି ସେ କାଣା କରବା ଠିକ୍ ନି। ତ ସେ ଯେହେତୁ ବଡ଼୍ ଆହାର ଖୁଜୁଛେ, ସେ ତାର୍ ପେଟର୍ ହିସାବ୍, ଭୋକ୍‌ର ହିସାବରେ ସେ ଆହାର ଖାଏବା। ତ ତୁମେ ଜାଣିନିଅ, ତୁମେ ତାର୍ ପାଖେ ଶୋଉଛ ମାନେ ତୁମର୍ କିଛି ସେ କ୍ଷତି ବି କରିପାରେ। ତୁମେ ଶୁଇଥିବ, ତମକୁ ଗିଲି ବି ଦେବା, ହେଟା ବଡ଼୍ କଥା ନୁହେଁ ସେ ବଏଲା। ତ ତାର୍ ଭୋକ୍ ଯେତେବେଳେ ସେ କଣ୍ଟ୍ରୋଲ୍ ଆଉ କରି ନାଇଁ ପାରବା, ସେ ତମକୁ ବି ଗିଳି ଦେବା। ଦେଖ, ତୁମେ କାଣା ଚିନ୍ତା କରୁଛ, ତୁମେ ମରବାର୍ ଲାଗି ଚାହୁଁଛ କି ତୁମେ ବଞ୍ଚବାର୍ ଲାଗି ଚାହୁଁଛ ବଏଲା। ତ ସେତେବେଳେ ନା ସେ ଟୁକେଲ୍‌ର କିନି ମାନେ କାଣା କହେସନ୍ କି, ପୁରା କାଣା କି ପୁରା ପାଦ ତଳୁ ମାଟି ଖସିଗଲା ବାଗିର୍ ତାକେ ଲାଗ୍ଲା। ମୁଇଁ ଯାହାକେ ଏତେ ଛୋଟ୍ ଦିନୁ ମୁଇଁ ରଖିଥିନି, ଇଟା କରିଥିନି, ସେ ମତେ ଏନ୍ତା କରିଦେବା ହେଲେ ବୋଲିକରି ବହୁତ ଚିନ୍ତା କଲା, ମାନେ କାନ୍ଦଲା କେତନି କେତେ। ତ ଡକ୍ଟର ବୁଝାଲା, କାନ୍ଦଲେ କିଛି ନାଇଁ ହୁଏ, କାରଣ କିନି ଇଟା ଗୁଟେ ଯେତେ ଯାହା ହେଲେ ସାପ୍‌ଟେ, ସାପ୍‌କେ ପୁଷବାର୍‌ଟା ଠିକ୍ ହେ, କିନ୍ତୁ ଏତ୍କି ଧୁର୍ ରଖବାର୍‌ଟା ଭଲ୍ ନୁହେଁ ସେ। କାରଣ ସାପ୍ କେତେବେଲେ ବି ଚୋଟ୍ ମାରିପାରେ, ଯାହାକେ ବି ଚୋଟ୍ ମାରିପାରେ, ତାର୍ କାଣା ଅଛି ବୋଲିକରି କହେଲା। ତ ତାପରେ ସେ କାଁ କଲା ନା, ସେ ସାପ୍‌କେ ଦିନେ ନେଲା, ମାନେ ଧରିକରି ଗଲା। ତ ତାର୍ ସାଙ୍ଗେ ନର୍ମାଲି ଯେନ୍ତା କଥା ହେସି କିନି, ସେ ହେନ୍ତା କଥାବାର୍ତ୍ତା ହେଲା। ସେ ସାପ୍ ବି କେଡ଼େ ସୁନ୍ଦର୍ ପୁରା ଶୁନୁଥିସି ତାର୍ ସାଙ୍ଗେ। ତ ହେନ୍ତା ତାର୍ ସାଙ୍ଗେ, ସାପ୍ ନାଇଁ ଜାନେ ଯେ ଇ ମୋର୍ ସାଙ୍ଗେ କାଣା କରବା ବୋଲିକରି। ତ ନେଇକରି ଗଲା ଆର୍ କାଁ କଲା ନା, ଯେନ୍ ଜଙ୍ଗଲ୍ ପାଖୁ ସେ ବେଟି ଥିଲା କିନି, ତ ସେଇ ଜଙ୍ଗଲ୍ ପାଖେ ନିକେ ତାକେ ନେଲା ଆର୍ ଛାଡ଼ିଦେଲା। ପାଖେ ଛାଡ଼ିଦେଲା ପରେ ନିକେ ଫିର୍ ସେ ପଛେ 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 ଘର୍ ତକ୍ ପୁହଞ୍ଚିଲା। ତ ପୁହଞ୍ଚିଲା ଯେନ୍ତା କିନି, ତାପରେ ସେ ଟୁକେଲ୍‌ଟା ନିକେ କାଣା କର୍ମି ମୁଇଁ ତ, ହେଇ ତ ଫିର୍ ପଲେଇ ଆଏଲା ନ ବଏଲା। ଆର୍ ତାପରେ କାଣା କରଛେ ନା, ମାନେ ଫିର୍ ତାକେ ନା ବସ୍ତା ଗୁଟେରେ ଭର୍ଲା, ଆଉ ତାପରେ ତାର୍ ଗାଡ଼ି ଡିକିରେ ଭର୍ଲା ଆଉ ନେଇଗଲା କେନ୍‌କେ କହୁନ୍ ତ, ପୁରା ଘୋର୍ ଜଙ୍ଗଲ୍ ଭିତରେ, ପୁରା ଭିତର୍‌କେ ପୁରା ନେଇଗଲା ଆଉ ସେନ ଛାଡ଼ିଦେଲା। ଆଉ ସେ ଯେନ୍ କପଡ଼ା ଲତା ଯାହା ଯାହା ପିନ୍ଧିଥିଲା କିନି ସବୁ ଖୁଲିଦେଲା ଆଉ ଅଲଗା ଡ୍ରେସ୍ ପତର୍ ପିନ୍ଧଲା ଆଉ ସେ ପଳେଇ ଆସ୍ଲା। ଯେନ୍ ଚପଲ୍ ସ୍ୟାଣ୍ଡେଲ୍ ଯାହା ଯାହା ପିନ୍ଧିଥିଲା କିନି ସେ ସବୁ ସେନ ପକେଇଦେଲା ଆରୁ ସେ ପଳେଇ ଆସ୍ଲା। ଆଉ ଘରକେ ପଳେଇ ଆସ୍ଲା ଆଉ ସେନ ସେ ନାଇଁ ରହେଲା ନ, ସେ ଘର୍ ସିଫ୍ଟ କରିଦେଲା, ଅଲଗା ଠାନ୍‌କେ ପଲାଲା। ତ ହେନ୍ତା କିନି ମଣିଷର ଗୁଟେ ବି ହେନ୍ତା ଥିସି, ମାନେ ଯାହାକେ ଅତି ବିଶ୍ୱାସ କରିଥିବ, ଅତି ମାନେ ତାର୍ ସାଙ୍ଗେ ରହୁଥିବ, ବସୁଥିବ, ଖାଉଥିବ, ସବୁ କରୁଥିବ, କିନ୍ତୁ ତାର୍ ମାନେ କିଛି ଜାଣି ନାଇଁ ପାରନ୍। ବୋଲେ ସେ କେତେବେଳେ ବି ଉଲ୍ଟି ଦେବା, ପୁଲ୍ଟି ଦେବା, ବହୁତ୍ ଜିନିଷ୍ ଥିସି। ଏନ୍ତା ମଣିଷ ବି ଥିସି ନି, ବହୁତ ସ୍ୱାର୍ଥପର ଥିସି, ଯାର୍ଟା ଖାଉଥିବା ତାହାକେ ଲାତ୍ ମାରବା, ଏନ୍ତା ବହୁତ ପ୍ରକାର ଲୋକ ଅଛନ୍। ତ ସେଥିର୍ ଲାଗି କିନି ମୋର୍ କହେବାର୍ ମାନେ ହେଲା, ଇ କଥାନି ଯେନ୍ ସୁନାବାର୍ ମାନେ ହେଲା, ସେଟା ହଉଛେ କିନି, ଯାହାକେ ବି ବିଶ୍ୱାସ କରବେ, ଲିମିଟ୍ ବିଶ୍ୱାସ କରୁନ୍, ଅଧିକା ବିଶ୍ୱାସ କଲେ ଭଲ୍ ନୁହେଁ ସେ। ଲାଷ୍ଟରେ ଏକା ନିକେ ନିଜେ ଚୋଟ୍ ଖାଏବେ ଆର୍ ନିଜକେ ଏକା ବାଧବା, ନିଜକେ ଖରାପ ଲାଗ୍ବା। ତ ତାର୍ ହିସାବେ, ସେନ୍ତା ହିସାବେ କିନି ନିଜକେ କଣ୍ଟ୍ରୋଲ୍ କରି କରି ରଖବାର୍ କଥା। ଅତି ବିଶ୍ୱାସ ବି ନି କି ଅତି ଘୃଣା ଭାବ ବି ନାଇଁ ରଖବାର୍ କଥା। ମିଶବ, ଲିମିଟ୍‌ରେ ମିଶବ, ବିଶ୍ୱାସ କରବ, ଲିମିଟ୍‌ରେ ବିଶ୍ୱାସ କରବ। ଯେନ୍ ଜିନିଷ୍ ବି ବିଶ୍ୱାସ କରୁଛ, ତାର୍ ପ୍ରମାଣ ସାଙ୍ଗରେ ମାନେ ବିଶ୍ୱାସ କରବ। ପ୍ରମାଣ ସାଙ୍ଗରେ ବେଲେ, ଧରୁନ୍, ମତେ କିଏ ଗୁଟେ କହିଦେଲା, ତ ସେ ମୋର୍ ଯେତେ ନିଜର୍ ଲୋକ ହେଇଥିଲେ କି ଯେତେ ଯାହା ହେଇଥିଲେ ବି, ମୁଇଁ ବିଶ୍ୱାସ କରବାର୍ ଲାଗି ଚାହୁଁଥିଲେ ବି ଯଦି ମୁଇଁ ବିଶ୍ୱାସ କରି ନାଇଁ ପାରୁଛେ, ତ ତାର୍ ଆଗରୁ କିନି ନିଜେ ମାନେ ଏଇଟା ପରୀକ୍ଷା କରି ନେବାର୍ କଥା ଯେ ଠିକ୍ କଥା କି ଭୁଲ୍ କଥା ଏ। ତ ତ ସେ କଥା ମୁଇଁ କହବାର୍ ଲାଗି ଚାହୁଁଛେଁ। ଆଉ ଯଦି ମଣିଷକେ ଥରେ ଯଦି ଇଟା ହେଇଗଲା କିନି, ବେଲେ କିନି, ବିଶ୍ୱାସଘାତ ପାଇଗଲା ବେଲେ ନି ସେ ବହୁତ ମାନେ ଭାଙ୍ଗି ଯାଏସି। ତ ସେଥିର୍ ଲାଗି ବୋଲିକରି ଆଉ ବହୁତ ଲୋକ ଅଛନ୍ ଯେନ୍ ମାନେ କି ମିଠା ମିଠା କଥା କହୁଥିବେ ଆର୍ ପଛଆଡ଼େ ଛୁରୀ ଭୁସୁଥିବେ। ତ ହେନ୍ତା ଲୋକ ବହୁତ ଅଛନ୍, ତ ସେଥିର୍ ଲାଗି ସମସ୍ତେ ଟିକେ ସାବଧାନ ହେଇଯାଇଥିବେ। ତ ମୁଇଁ ତ ହେନ୍ତାଟା, ମୁଇଁ ବହୁତ ଜଲ୍ଦି ସରଳ ବିଶ୍ୱାସୀ ଏ, ମୁଇଁ ଜଲ୍ଦି ସମସ୍ତଙ୍କୁ ବିଶ୍ୱାସ କରିଦେସି। ତ ଇଟା ମୋର୍ ଉପରେ ଆଘୋ ଲାଗୁ ହେବାର୍ କଥା, କିନ୍ତୁ କିନି ମୁଇଁ ଧୀରେ ଧୀରେ ଚେଷ୍ଟା କରୁଛେଁ। ମୁଇଁ ଯେତେବେଳେ ଇ କଥାନୀଟା ଜାନ୍ଲି କିନି, ଇ କଥା ଯେତେବେଳେ ଜାନ୍ଲି ବେଲେ କିନି ମତେ କିନି କେନ୍ତା ଗୁଟେ ଲାଗିଗଲା। ମୁଇଁ ସବକେ ଏନ୍ତା ବିଶ୍ୱାସ, ଯାହାକେ ବି ଏନ୍ତା ନି ମୁଇଁ ଜଲ୍ଦି ବିଶ୍ୱାସ କରିଦେସି କିନି, ତାର୍ ଠାନୁ ଆଘୋ ଜଲ୍ଦି ମୁଇଁ ଆଘୋ ଧୋକା ଖାଏସି। ତ ହେନ୍ତା ମୋର୍ ଜୀବନରେ ହେନ୍ତା ଘଟିଛେ। ତ ମୁଇଁ ଯାହାକେ ବେଶୀ ବିଶ୍ୱାସ କରସି, ପରିବାର ଲୋକ୍ କେଭେ ହେନ୍ତା ନି କରନ୍। ମୁଇଁ ପରିବାର ଲୋକକେ ନାଇଁ କହବାର୍, ମୁଇଁ ବାହାରିଆ ଲୋକକେ କହୁଛେଁ। ପରିବାରର୍ ଲୋକ୍ କେଭେ ହେନ୍ତା ନି କରନ୍, ନିଜର୍ ମା ବାପା, ନିଜର୍ ଭାଇ ଭଉଣୀ କେଭେ ହେନ୍ତା ନି କରନ୍। କିନ୍ତୁ ବାହାରେ ଯେନ୍ ଲୋକମାନେ ଥିସନ୍, ସେମାନଙ୍କୁ ଅତି ବିଶ୍ୱାସ ନି କରବାର୍ କଥା। ତ ସେମାନେ ସାମ୍ନାରେ ହସି କରି କଥା ହେବେ, ପଛଆଡ଼େ ଛୁରୀ ଭୁସ୍ବେ, ସେଟା ହଉଛେ ତାଙ୍କର୍ କାମ୍ ଏ। ତ ଇଟା ହେତ୍କି କହବାର୍ ଲାଗି ଚାହୁଁଥିନି। ତ ଆପଣମାନଙ୍କୁ ଇ କଥାନୀ କେନ୍ତା ଲାଗଲା ଯେ କହେବେ। କଥାନୀ ତ ନିଶେ ରିଏଲ୍ ଫ୍ୟାକ୍ଟ ଏଇଟା, ଇ ସବୁ କଥା। ତ ଯେନ୍ତା ସେ ସାପ୍ ଦିନେ ସେ ଟୁକେଲ୍କେ ଗିଲି ଦେଇଥିତା, ତାର୍ ଆଗରୁ ସେ ନିଜକେ ନିଜ୍ ସୁଧରେଇ ଦେଲା। ତ ସେନ୍ତା କାହାକେ ଆଖି ମୁଜି କରି ବିଶ୍ୱାସ କରବାର୍ ଆଗରୁ କିନି ତାହାକେ ଟିକେ ବି, ନିଜକେ ଟିକେ ବି ଗୁଚି କରି ରଖବାର୍ କଥା, କେନ୍ଟା ଠିକ୍ କେନ୍ଟା ଭୁଲ୍, ମାନେ ନିଜେ ଟିକେ ଭାବବାର୍ କଥା। ତ କିଏ କେନ୍ କଥା କହିଦେଲା, ତାକେ ବିଶ୍ୱାସ କରବାର୍ ନେଇନ। ଯେନ୍ଟା ନିଜର୍ ଆଖି ନିଜର୍ କାନେ ନି ଶୁନିଛନ୍, ସେ କଥାକେ କେବେ ବିଶ୍ୱାସ ନାଇଁ କରବେ। ତ ଇଟା ଥିଲା ଆଜିର କଥା। ତ ଦେଖୁନ୍, ଇଟା ଏତ୍କି ଭିତରେ ମୋର୍ କଥା ହେବାର୍ ଭିତରେ ମୁଇଁ ଇଟା ଘର୍ ଘୁରା ଝାଡ଼ି ଦେଲିନ। ଦେଖି ପାରୁଥିବେ, ବେଶୀ ସନ୍ଧ୍ୟା ନି ହେବାର୍ ତାଲି, ତ ଆଲୋ ଆଲୋ ଅଛେ ତାଲି। ତ ଇଟା ସବୁ ସନ୍ଧ୍ୟା ହେଇଗଲେ, ଫେର୍ ଅତି ସନ୍ଧ୍ୟା ହେଇଗଲେ ଘର୍ ଦୁଆର୍ ନି ଝାଡ଼ନ୍ କିନି, ବେଲେ ହେଥିର୍ ଲାଗି ମୁଇଁ ଇଟା ଝାଡ଼ି ଝୁଡ଼ା କରି ରଖି ଦଉଛେଁ। ଆଉ ଇଟା ଝାଡ଼ି ଝୁଡ଼ା ଦେମି, ଆଉ ତାପରେ ବେଡ଼ସିଟ୍ ଫେଡ଼ସିଟ୍ ଯାହା ଯାହା ଅଛେ କିନି ସବୁ ବଦଲେ ବୁଦଲା ଦେମି। ତ ଆଜିର୍ ମୋର୍ ଭିଡ଼ିଓଟା ଆପଣମାନଙ୍କୁ କେନ୍ତା କେନ୍ତା ଲାଗଲା, କମେଣ୍ଟ ବକ୍ସରେ କହେବେ। ଯଦି ଭଲ୍ ଲାଗିଛେ ମୋର୍ ଇ କାହାଣୀଟା, ଇ ରିଏଲ୍ ଫ୍ୟାକ୍ଟ କଥାଟା ଯଦି ଭଲ୍ ଲାଗିଛେ ବେଲେ ଲାଇକ୍ଟେ କରିଦେବେ ଆଉ ତଳେ କମେଣ୍ଟ କରିଦେବେ। ଆଉ ଯେ ନୂଆ ଅଛନ୍ ସେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଲାଇକ୍ କମେଣ୍ଟ କରବାରଟା ନାଇଁ ଭୁଲବେ। ଯେନ୍ତା କି କହେଲି, ଥମ୍ସ ଅପ୍ ଚିହ୍ନା ଦବେଇ ଦେଲେ ଲାଇକ୍ ହେଇଯିବା। ଆଉ ଆପଣ ଯଦି ଯାହା କହେବାର୍ ଥିବା ତଳେ କମେଣ୍ଟ ବକ୍ସରେ କହିପାରବେ। ତ ହେତ୍କିନ ଆଉ କାଣା କହେମି, ଆପଣମାନେ ତ ବହୁତ ବଢ଼ିଆ ସପୋର୍ଟ କରୁଛନ୍, ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ। ତ ଏନ୍ତା ସବୁଦିନ ସପୋର୍ଟ କରୁଥୁନ୍ ଆରୁ ମୋର୍ ଭିଡ଼ିଓକେ ଟାଇମ୍ ବାହାର କରି କରି ଟିକେ ଟିକେ ଦେଖୁଥାଉନ୍ ଆଉ ଏନ୍ତା ଫୁଲ୍ ଟିକେ ଟିକେ ଦେଖିବେ, ସ୍କିପ୍ ନାଇଁ କରବେ। ତ ଚାଲୁନ୍, ରହୁଛେଁ, ଫିର୍ ଦେଖା ହେମା ନେକ୍ସଟ ଭିଡ଼ିଓରେ। ସାଇ ରାମ।